ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କେ ଶୁଭ ସକାଳ। ଆଜି ଆମେ ଇଟା ଆମର୍ ସିନାପାଲି ପାଖେ ପ୍ରୋଗ୍ରାମ କନୁ, ଆମର୍ ଗୋଡ଼ାଲରେ। ଆଜି ଆମେ ସେ ଗାଁରେ ତିନି ଥର ହେଲା ପ୍ରୋଗ୍ରାମ କରୁଛୁଁ। ଆଜି ଆମେ ଯିମା ଆମର୍ ଚଲାନପଡ଼ା ପାଖେ, ଆମର୍ ଗାଁ ପାଖେ ଏକା ଡୁମେରବାହାଲ ଗାଁରେ ପ୍ରୋଗ୍ରାମ ହେବା। ସମସ୍ତେ ଆସବେ, ପ୍ରୋଗ୍ରାମର ଉପଭୋଗ କରବେ, ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଆଉ ପ୍ରୋଗ୍ରାମକେ ସକ୍ସେସଫୁଲ୍ କର୍ମା। ଆଉ ଇହାଦେ ଆମେ ଗୋଟେ ଜାଗାକେ ଯାଉଛୁଁ ଆମେ, ଆମର୍ ଉତ୍କଣ୍ଠ ଦାଦା, ମୁଇଁ, ତାପରେ ଆମର୍ ମ୍ୟାନେଜର ଏଟା ଗାଡ଼ି ଚଲଉଛନ୍, ତାପରେ ଆମର୍ ଆଶୁତୋଷ ବାବୁ, ଏଇ ବାଟେ ଦେଖିଦେ ରେ। ମୋବାଇଲ ଖେଲୁଛନ୍। ମୋବାଇଲ ଖେଲୁଛି। ତ ଆଜି ଆମେ ଏଇଟା ଗୋଟେ କ୍ରିକେଟ ଆମର ଆଜି ଫାଇନାଲ ମ୍ୟାଚ୍ ଅଛି। ତ ଆମକୁ ଡାକିଛନ୍ ଫକୀର ଦାଦାକେ, ମତେ, ଆଉ ଉତ୍କଣ୍ଠ ଦାଦାକେ ଆମର ଚିଫ୍ ଗେଷ୍ଟ ହିସାବେ। ଆମର ବିରିଘାଟରେ କ୍ରିକେଟ ହଉଛେ। ଆମେ ଯାଉଛୁଁ, ପୁରା କ୍ରିକେଟ ଟିକେ ଦେଖମା। ଆରୁ ସନ୍ଧ୍ୟାକେ ବାହାରମା ଆମେ ଚଲାନପଡ଼ା ପାଖେ ଡୁମେରବାହାଲ, କାଶୀପଲା ଡୁମେରବାହାଲ। ତ ସମସ୍ତେ ଆସବେ, ପ୍ରୋଗ୍ରାମ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଏନ୍ଜୟ କର୍ମା। ଆଉ ସମସ୍ତେ ନାଇଁ ଭୁଲବେ, ଶାଲ୍, ଚାଦର, କମଲ, ବେଡସିଟ୍ ସମସ୍ତେ ଧରିକରି ଆସବେ। ଶୀତ୍ ବଢ଼ିଛେ। ଆଉ ଯେନ୍ମାନେ ବି ରମାକାନ୍ତ ରାଧା ଅଫିସିଆଲକେ ନୂଆ କରି ଆସିଛନ୍ ବୋଇଲେ ସମସ୍ତେ ସବସ୍କ୍ରାଇବ୍ ଗୁଟେ କରବେ, ଯାହାର ଫଳରେ କି ଆମର ଭିଡିଓଟା ଆପଣମାନେ ପାଇପାରବେ। ଆଉ କେନ୍ତା ଲାଗୁଛେ ଉତ୍କଣ୍ଠ ବାବୁ? ଭଲ୍ ଲାଗୁଛେ ଦା, ଭଲ୍। ପୁରା ଫୁଲ୍ ଏନ୍ଜୟ କର୍ମା ଇହାଦେ ଆମେ। ଫାଇନାଲ ଟିକେ ଦେଖି ଯାଉଛୁ, ଏଇଟା ଭଲ୍ ଲାଗ୍ବା। ଟିକେ ଆଁଖ୍ ମାନେ ଟିକେ ଭିତର ଭିତରକେ ସମିଛେ। ହଏ, ହଏ। ହଁ, ବେଲେ, ହଁ, ଅନିଦ୍ରାତି ଅଛେ। ତ ସମସ୍ତେ ନାଇଁ ଭୁଲବେ, ଆଉ ଆସଲେ 2 ଘଣ୍ଟା କି 3 ଘଣ୍ଟା ଆମେ ଶୋଇମା ଘରେ, 1 ବଜା ବୁଜି ଆସ୍ମା, ଆଉ ଶୋଇମା, ଆଉ ଫେର୍ ଥରେ ଯିମା, ପ୍ରୋଗ୍ରାମ କର୍ମା।